ଇଟା ସେ ବାବୁ। ଇଟା ସେ ବାବୁ। ଇଟା ନା ବାବୁ। ଆରୁ? ଆର୍ ମୋର୍ ନାଁ ହଉଛେ ଗାବୁ। ମୋର୍ ପାସ୍କେ ନି ଆଇବୁ ରେ କୁକରା ଡାବୁ ତୁଇ। ହଏ, ହଏ। ମା, ଆମେ ମନ୍ଦିର ପ୍ରତିଷ୍ଠା କରିଛୁ, କୁକରା ଛେମରା ଖାଇଲେ ଜରିମାନା ପଡବା। ହଏ କି ବାବୁ ଧନ କଲା କାନୁ? ହଏ କି ଦୂତୀ ସୟନୀ। ଭଲେ ଥ, ତମେ ସବୁବେଲେ ଖୁସିରେ ରହ। ଆୟୁଷ୍ମାନ ଭବ। ତମେ ଡାକୁଥିଲ? ମା ଗୋ, ମତେ ଫୋନ ଫାନ ଟିକେ ନି କରତନ ଗୋ ପିଲା। ଫୋନର କଥା ନି କହ। ଫୋନ କଲେ ତ ବିଜି ବତଉଛେ ଗୋ। କେତେ ଥର ଲଗାଲା କହିଦିଅ ବାବୁ। ମା ଗୋ, କେତେବେଲେ ଫୋନ କଲୁ ଯେ ମୋରଟା ବିଜି ବତାଲା? କେତେ ବାର ଫୋନ କଲୁ ବୋଲସି? କହିଦିଅ, ମୁଇଁ କେତେ ଥର ଲଗାଲି, ତୁମେ କେତେ ଥର ଲଗାଲ ଯେ? ମୁଇଁ ତ 30 ହେଇଛି, ଇଟାରେ ତ 70 ପାର ହେଇଛି। ମୁଇଁ ତ କେନ ସୋର ପାଉଛେ ଯେ। ପିରେ ବି ଯେତେବେଲେ ବିଜି ଲାଗୁଛି। ସତେ? ହଁ। ବୁଢ଼ା ଟିକେ ହିସଲିଆଟା ଗୋ, ମୋବାଇଲ ଧରିଥିବେ। ହଁ। କିମ୍ପାଇ ଡାକିଲ ମତେ ଗୋ, ଦୁତିକା ଦୁତିକା ବୋଲି ମା, ଆଗ ଗେଲା ମୋର ବନମାଳୀ ଗୋ, ଆଗ ଗେଲା ମୋର ବନମାଳୀ। କିମ୍ପାଇ ଡାକିଲ ମତେ ଗୋ, ଦୁତିକା ଦୁତିକା ବୋଲି ମା, ଆଗ ଗେଲା ମୋର ସୁନା ଥାଳି ଗୋ, ଆଗ ଗେଲା ମୟୂର ଚୁଲି। ବାବୁ ଗୋ, ହେ ତୁମ ଡାକ ଶୁଣି ବାବୁ ଗୋ, କାମ ଧନ୍ଦା ମୁଇଁ ଦେଲି ଛାଡ଼ି ମା, କାମ ଧନ୍ଦା ଗୋ ଦେଲି ଛାଡ଼ି। କାଁ ହେଲା ଗୋ? କାଁ କାମ କରୁଥିଲୁ, କାମ ଧନ୍ଦା ଛାଡ଼ି ଦେଇଛୁ? କହିଦେମି? ହଏ, ହଏ। ବିଶ୍ରାମ ମାଜୁଥିଲି ରେ, ଗାଲୁଆ ପଲେଇ ଯାଇଛେ। ବିଶ୍ରାମ ମାଜୁଥିଲୁ? ବିଶ୍ରାମ କାଣା ରେ ପିଲା? ଆମର ଦେଢ଼ ଶ୍ୱଶୁର ନା ଯେ ନି ଧରେ ମୁଇଁ। ତୁମର ଦେଢ଼ ଶ୍ୱଶୁର ନା କାଏଁ ନା? କାଏଁ ନା? ମୁଇଁ ଛୁ ଯେ ହେତର ଲାଗି ନି ଧରେ ବିଶ୍ରାମ। ଓହୋ, ହେଇଥିବା। ତୁମ ଡାକ ଶୁଣି ବାବୁ ଗୋ, କାମ ଧନ୍ଦା ମୁଇଁ ଦେଲି ଛାଡ଼ି ମା, କାମ ଧନ୍ଦା ଗୋ ଦେଲି ଛାଡ଼ି। ଏ ଗୃହର ବିରତି ମାନ ଗୋ, ଛାଡ଼ି ଅଇଲି ରେ ଧନ ମୁଇଁ, ଛାଡ଼ି ଅଇଲି ରେ ଧନ। ମାମୁ ଗୋ, ହଁ, ହଁ। ଏଭେ ଗୁଟେ ନୂଆ କବାର୍ ଶିଖିଛେଁ ଗୋ ପିଲା। କାଏ କବାର୍ ଶିଖିଛ? କହିଦେସି ରେ, ଇ ସହେଲା ଆଡ଼େ ମୋର୍ ବେପାର ଚଲବା ହେଲେ। କହିଦେ, କହିଦେ, କହିଦେ। ନାଇଁ କେ? ହଁ, ଅନେକ ଲୋକ ତ ଅଛନ୍। ହଜିଥିଲେ ଆନମି ଖୋଜି ମୁଇଁ, ଭାଙ୍ଗିଥିଲେ ଗୋ ଦେମି ଯୋଡ଼ି ଗୋ, ଭାଙ୍ଗିଥିଲେ ମୁଇଁ ଦେମି ଯୋଡ଼ି। ହଁ, ହଁ। କାଣା ହଜିଛେ ଆଉ ତମରଟା ଭାଙ୍ଗିଛେ ବେ? ମୋରଟା ଭାଙ୍ଗି ଯାଇଛେ। ମୋରଟା ହଜି ଯାଇଛେ। ଆଗ ତୋରଟା କାଣା ହଜିଛେ ଗୋ ମାମୁ? କାଣା? କାଣା ଘିନିଥିଲୁ ଯେ? କାଣା ଘିନିବି ରେ ମା? ଗାଲୁଆ ମତେ ଛେଡ଼ଛେଡ଼ା ବୋଲି ଭାବଲେ ତୁଇ? ହଏ, ହଏ। ଇ ଗିଞ୍ଜଲ ଜଙ୍ଗଲ କେ ମୁଇଁ କେନ୍ କେ ଯିମି ରେ କାପାଲ ନୁରି? ଆ ପିଲାଟା କାଣା ଭାଙ୍ଗିଛେ? ମୋରଟା ଲଭ୍ କ୍ୟାନସେଲ ହେଇଛେ, ଲଭ୍। ତାର ଲଭ୍ଟା କ୍ୟାନସେଲ ହେଇଛେ, ଯାହାକେ ଭଲ ପାଇଛେ। ହଟା କେନ୍ତାଟା? ହଏ, ହଏ, ହଏ। ଲଭ୍ ବେଲେ ବି ଜାନିଛୁ ତୁଇ। ଲଭ୍ ବେଲେ ଭଲ, ଯାହାକେ ଭଲ ପାଉଛେ। ମୁଇଁ ଖାଇବାରଟା କେନେ ବୋଲିଥିଲି? ସେଟା ଭାଙ୍ଗି ଯାଉଛେ ଇହାଦେ। ବାବୁରଟା? ହଏ, ହଏ। ବୁଆ ଗୋ, ହେ ସକ୍ସେସଫୁଲ ନି ହେବା। ହଁ, ହଏ। ତୁମେ ଜୁଡ଼ବ ବୋଲିକି ଡାକିଛେ। ଡାକିଛେ। ହଜିଥିଲେ ଆନମି ଖୋଜି ଗୋ, ଭାଙ୍ଗିଥିଲେ ମୁଇଁ ଦେମି ଯୋଡ଼ି ମା, ଭାଙ୍ଗିଥିଲେ ଗୋ ଦେମି ଯୋଡ଼ି। ହେ ଗୃହର କିରତି ମାନ ଗୋ, ଛାଡ଼ି ଅଇଲି ରେ ଧନ ମୁଇଁ, ଛାଡ଼ି ଅଇଲି ରେ ଧନ। ଆଗ ଦୁତିକା ବୋଇଲେ ନନ୍ଦ ତନୁଜ। ଏ ସୁମରିଲ ମତେ ଆଜ, ମତେ ଆଜ ଗୋ, ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ସତ କ୍ୟା? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଏ ରଙ୍ଗା ଅବତାର ଯହି ପାଇଁ କି ଗୋପାଳୁଣୀ ତୁଳେ କରି ନାହିଁ ରାସ ଆଜ ଜୟ ବୈଶ୍ୟ ଦୂତୀକେ ଗୋ ଦୂତୀକେ। ଧନ ଗୋପୀ ମାନ ହେଲେ ନାଇଁ ଗୋ ଦୂତୀକେ। ହଇ କି ଦୂତୀ ସଜନୀ। ହଇ କି ବାବା ଧନ କଲା କେନ? ଆଜି ମୁଇଁ ଗୁଟେ ବଡ଼ ବିପଦେ ପଡ଼ି ଯାଇଛେ। ଆଚ୍ଛା, ଆଚ୍ଛା, ଆଚ୍ଛା। କ୍ୟା ବିପଦ ପଡ଼ିଛେ? ମଝା ନଦୀ ଭାସି ଯିବାର ଉପରେ ଅଛେ। ତୁମେ? ତୁମେ ଯଦି ସେ ବିପଦରୁ ମତେ ଉଦ୍ଧାର ନାଇଁ କରବ, ଉଦ୍ଧାର କରବାର ଲାଗି ଆର୍ କେହି ନାଇଁ। ଆଗ ନାଥର ବୁଆ। ଶୁନି ଆସ ରେ ଭେବା। ମା ପିଲା ପରେ ଓହଲି ଯାଉଛନ୍ କେନ୍ ନଦୀ ଯେ। ଛିନି ଧର ସଜନୀ, ଛିନି ଧର, ଛିନି ଧର। ହେତି ରହେବା କା, ହେଡ଼କି ଯା, ହେଡ଼କି ରହେବା କା। 7000 ଯୋଉ ପଛରେ ଗାଡ଼ସା ପିଲା ନି ହେଲା, ଶାଢ଼ୀ ହେଲା। ଏ ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଆଗ ବାବୁ, କାଣା ଗୋ? ହେ ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ଆଚ୍ଛା ରେ ମିଲୁ। ହେ, ହେ। କାଣା ହେଇଛେ ମୋର ଧନ, କହି ଦେଖ। ଏ ଆଜି ଭାଲା ଦେଖିଛେ ମୁଇଁ ସୁନ୍ଦରୀ ଗୁଟେ ଗୋ, ସୁନ୍ଦରୀ ଗୁଟେ, ସୁନ୍ଦରୀ ଗୁଟେ। ମୁଇଁ ଆରେ ନେଇ ହୁଏନ ରେ ନାଥର ବା। ହଁ, ହେବୁ ପୁତା, ହେବୁ, ହଁ, ହଁ, ହେବୁ। ଦେଖୁଛୁ, କାଣା ଦେଖିଛନ୍ ଯେ? ହେବୁ, ହେବୁ। ଆଗ ଦୂତୀ, ଏ ଆଜି ଭାଲା ଦେଖିଛେ ମୁଇଁ ନଥ ପିନ୍ଧିକେ ଗୋ, ନଥ ପିନ୍ଧିକେ, ନଥ ପିନ୍ଧିକେ। ହେ ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ, ଶୁନ କଥାଟେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ। ଆଗୋ ଦୂତୀ। ଆଗୋ କେନ୍ତା ହେଇଛେ ଗୋ? ଆଗୋ ମୁଇଁ ଥିଲି କଦମର ତଲେ, ତୁମେ ଗଲ ଯମୁନା ଜଲେ ଗୋ, ତୁମେ ଗଲ ଯମୁନା ଜଲେ। ମୁଇଁ ନାଇଁ କହୁଥିଲି, ମୁଇଁ ଗାଧେଇ ଯାଇଥିଲି ଗୋ ମାମୁ। ହଁ, ହଁ। ତୁମେ ଥିଲା, ଗାଧେଇ ଯାଇଥିଲ ଯେ କାଁ ହେଲା? କାଁ ହେଇଥିଲା ବୋଲେ ଆମର ବାବୁ କାନ୍ଦୁଥିଲା, ଇଏ କହିଦେବ ତାର। ଆଗୋ ମୁଇଁ ଥିଲି କଦମ୍ବ ମୂଲେ, ତୁମେ ଗଲ ଯମୁନା ଜଲେ ଗୋ, ତୁମେ ଗଲ ଯମୁନା ଜଲେ। ତୁମର ସାଙ୍ଗେ ଥିଲା ସୁନ୍ଦରୀ ନନୀଟେ, ସୁନ୍ଦରୀ ନନୀଟେ, ସୁନ୍ଦରୀ ବୁଆ ସେନ୍ଟେ। ଆଗ ଟୁକେଲ ନେଇ ସେ ବୁଆ ସେନ। ହଁ, ହଁ, ବୁଆ ସେନ୍ଟେ। ବୁଆ ସେନ ବୋଲେ ହେଟା ମୁଇଁ ହେଇଥିମି ନ ରେ ମାମୁଁ ନେ। ତୁମର ପଛେ ପଛେ ଥିଲେ, ତୁମର ପଛେ ଥିଲେ। ଓହୋ, ମୁଇଁ ପଛେ ଥିଲି କି ମଝି? ତୁମର ପଛେ। ଏ ମୁଇଁ ଭୁଲି ନି ପାରୁଛେ ସତେ ତାହାକେ ଗୋ, ସତେ ତାହାକେ, ସତେ ତାହାକେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ। ଆଗୋ ଦୂତୀ, ଆଗୋ ସେ ଜୀବ ହେଲେ ମୁଇଁ ପରମ, ତାର ବିନା ନେ ବୁଝେ ମନ ଗୋ, ତାର ବିନା ନେ ବୁଝେ ମନ। ଏନ୍ତା ନି ହୁଅ ଗୋ ବାବୁ, ଧୈର୍ଯ୍ୟ ଧର। କାଲାକେ ଧୈର୍ଯ୍ୟ ଧରବା ରେ ମା? ମନ ନି ବୁଝବା ଯେ ଭେବାର ମୁହଁ। ପିଲା ଦେଖଲା ବେଲୁ ତାର ମନ ତ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ହଉଛେ। ଆର୍ ତୋର ମନ କେନ୍ତା ସେ ଲାଗୁଛେ? ମୋର ମନର କଥା ତୁଇ ସମ୍ଭଲେ ନି ପାରୁ। ମା ଗୋ, ସତେ? ହଁ। ଆଗୋ ସେ ଜୀବ ହେଲେ ମୁଇଁ ପରମ, ତାର ବିନା ନେ ବୁଝେ ମନ ଗୋ, ତାର ବିନା ନେ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ, ନାଇଁ ବୁଝେ ମନ, ନାଇଁ ବୁଝେ ମନ। ଆଗ ତମର ମନକେ ଟିକେ ବୁଝ, ଧୈର୍ଯ୍ୟ ଧର। ଆମେ କର ଧରି କରି କହୁଛେ ତତେ ଗୋ, କହୁଛେ ତତେ, କହୁଛେ ତତେ। ଦୂତୀ ଗୋ ମୋର ଶୁନ କଥାଟେ, ରାନୀ ରେ ମୋର ଶୁନ କଥାଟେ, ଶୁନ କଥାଟେ। ଆମର କେ ଚେନ୍ ଲାଗଲା। ଉପାୟ କର ବହନ, ହେ ମୁଁ ମନ ସୁମରି ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତେ, ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତେ। ହସି ଦେ। ହସି ଆଉ ଜାନଲି ନ କେରେ ମୁଇଁ କହେସୁ ଯେ। ଉନ୍ନାଟେ ଦେଇ ଦେ। ଆରୁ? ଭିତର ସରମସିଆ ପାରେ ଖିଲଖିଲେଇ ଦେ। ଖୁଲ ଖୁଲ ମୁଲ ମୁଲ। ହଁ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତେ ଦୂତେ। କାହାଠାରେ ତମର ବଳିଛି ମତି, ତା ପାଖକୁ ଯିବି। ଆଗୋ କହିମି ବଚନ ମୋହିମି ତାର ମନ, କଲା କାନ ବାପ ଧନ ଗୋ। ସୁନରେ ତୁମକୁ ଦେବି ଭେଟାଇ ଗୋ ମୋହନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତେ 16,000, ଆର ମଧ୍ୟରେ ରାଧିକା ବଡ଼ ସୁନ୍ଦର। ସତେ ଗୋ। ଆଗୋ ବିଶେଷ ଅଟନ୍ତି ରାଜଦୋହିତ। ହେଲାଟା ଗୋ? ତା ପାଶକୁ ଦୂତେ ଚାଲ ତୁରିତ, ମୋଟେ ରାଜତନୟ। ଆଗୋ ଏତେ ବୋଲି ହରେ ଦୂତୀ କର ଧରି ଦୂତିକା ଗୋ ଦୂତିକା। ସଖୀ ଯାଇ ତୁଇ ବୁଝାଇ କହ ଗୋ ଦୂତିକା। ହଇ କି ଦୂତୀ ସଜନୀ। ହଇ କି ବାବା ଧନ କଲା କେନୁ? ଆଜି ମୁଇଁ ଗୋପପୁର ସେ ରାଧା ସୁନ୍ଦରୀ, ସେ ମୋର ରାଧା ମାଇକେ ଯମୁନା ଘାଟ ଦେଖିଥିଲା ବେଲୁ, ସେତେବେଲୁ ତାହାକୁ ମୁଇଁ ଭୁଲି ନାଇଁ ପାରେ। ମାମୁ! ହଁ, ହଁ। ମୁଇଁ ନି କହୁଥିଲି। ହଁ। କେନ୍ ଟୁକେଲକେ ବୁଆସନକେ ଦେଖି ଦେଇଛନ୍ ରେ ବୋଲି। ହଁ, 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 ହଁ। ପିଲା ପରେ ତାକର ମାଇକେ ଦେଖଲା କେନ୍ତା ହେଇଛନ୍। ହଁ। ହଏ ଗୋ, ତୁମେ ଗୁଟେ କେନ୍ତା ପିଲା ତମର ମାଇକେ ଦେଖିକିରି ମନ କରୁଛ ଯେ? କାଁ ହେଲା? ଇ ଗୋପପୁର ଲୋକ୍ ଜାନଲେ କାଁ ବଲବେ ଗୋ ମାମୁ? କାଁ ହେଲା, କିଏ କାଁ ବଲବା? କାଁ ବଲବେ? ପରର ପୁଅ କି ତ ପରର ଝିଅ ଦୁନିଆ ଥି ଲାଗିଛି। ସଂସାର ଲାଗିଛି। ହଁ, ହଁ। କାଁ ବଲବେ ଲୋକ୍? ଭଲ ହେଲା ବଲବେ। ତମର ମାଇକେ ତମେ ହେଲେ ଭଲ ପାଏ ତ କେ ଗୋ ପିଲା? ତମକୁ ଟୁକେଲ ନି ମିଲଲା ଦୁନିଆ ଥି? ହଁ, ହଁ, ମୁଇଁ ଭଲ ପାଇଥିଲି, ମୋର ମାଇକେ ମୁଇଁ ଭଲ ପାଇଥିଲି। ରେ ଗାଲସୁଆ, ତତେ ଯେ ତୋର ସମାଜ କେନ୍ତା ଚଲଉଛ? ଆଗା, ମୋର ମାଇକେ ମୁଇଁ ରଖିଥିଲି। କେନ୍ତା କରି ରଖିଥିଲେ? ବୁତି ଗୁଟେ ନାଇଁ ହେଲା। କାଣା କାଣା ଯେ ହେମି? ଆଗୋ, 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 କହିଦେମି, ଶୁନବ? କହି ଦେଖ। ମୋର ମାଇ, ମୋର ମାମୁ ଯୁଡ଼େ ଥିଲେ। ବାବୁ ବି ତାଙ୍କର ଦୁଇଟା ଥିଲେ ହୋ। ବା କିଛି ପରେ ନାଇଁ ହେଇଥାଇ ତାଲି। ନାଇଁ, ନାଇଁ। ହଁ? କିଛି ନାଇଁ ବୋଲସି। ଆର୍ ତୋର ମାମୁ ପରେ ଡ୍ରାଇଭର ଥିଲା, 14 ଚକିଆ, ଆଜ୍ ଯେନ୍ କେନ୍ତା ଉଲ୍ଟି ଥିଲା ଫାସଡ଼ ଠାନେ। ଉଲ୍ଟି ଥିଲା ଯେ ମାମୁ ମରିଗଲେ। ହଁ। ମାମୁ ଯେନ୍ତା ମରିଗଲେ, ଦୁହି ପିଲା କାଁ ବୋଇଲେ ଜାଣିଛୁ? କାଁ ବୋଇଲେ? ବାପା ତ ମରିଗଲେ ଗୋ ମା, ତୁମେ ଥ। ଆମେ ଦୁହି ଭାଇ ତାମିଲନାଡୁ ଯାଉଛୁଁ ବୋଇଲେ। କମେଇ ଖାଇବ। କମେଇ ଖାଇ, ପଇସା ପତର ଆନଲେ ଚଲମା ବୋଇଲେ। ଦୁହି ପିଲା ଉଠଲେ ତାମିଲନାଡୁ। ମାଇ ଘରେ ଏକଲା ଘରେ ରହିଲେ। କାଁ କରି ମାଇ ଘରେ ଏକଲା ଘରେ ରହିବେ ବୋଇଲି ମୁଇଁ। ସୋର କଲି, ସୋର କଲି, ସୋର କଲି। ମାଇ ଗୋ ମାଇ, କାଁକି ତୁମେ ଏକାକୀ ଘରେ ରହିବ? ତୁମର ପିଲାମାନେ ତାମିଲନାଡୁନୁ ଘରକେ ଆସବାର ତକ୍ ମୋର ଘରେ ହେଇଥିବ। ପିଲାମାନେ ଆସଲେ ତୁମେ ଫେନ୍ ଆଇବ ବୋଇଲି, ଆର୍ କହିଲି ଯେ ମୋର ମାଇ ଘରକେ ଆସିଥିଲେ। ଓହୋ, ଘରେ ଆନିକି ରଖିଛ? ହଁ। ଗାଲସା ମୁଇଁ ହୁଲୁ ହୁଲୁ କରି ବିହା। ଏ, ହୁଲୁ ହୁଲୁ କଲା, ମୁଇଁ କାଁ ବିହା ହେଉଛ? ମୁଇଁ ହେନ୍ତା କେରେ ବୋଲିଥିନି। ମାମୁ ଗୋ। ବେଲେ ପିଲା ତାକର ମାଇକେ ମନ କରିଛନ୍। ହଁ, ହଁ। ହେନ୍ତା କବାର ଆରୁ ନି କରବାର ନରେ ମୁଇଁ ଛାଡ଼ି ଦେଲି ନରେ ବେଫାର ମୋର୍। କବାର ଛାଡ଼ନି। କାଁ ଯେ? ଲକ୍ଷ୍ମୀ ପସରା ଛାଡ଼ବୁ ନାଇଁ। ହଁ। ଛୁଆ ପୁତା ଭୁକେ ମରିଗଲେ। ହେ ପସରା ଯଦି ବୁଡ଼ି ଗଲା, ବୋଇଲେ ଭୁକେ ମରିଯିବ। ଭୁକେ ମରିଯିବୁ, ତୋତେ କିଏ ସଂସାର କଥା ବି ନି ହତନ। ସତେ କେଁ? ହଁ। ଯେ ଗୁଟେ କଥା। ହଁ, ହଁ। ବାବୁକେ ମୁଇଁ କଥାଟେ ପଚରାମି। ଯଦି କହିପାରବେ ବେଲେ ତାକର ମାଇକେ ଯିମା ମାନେ ଦେମା ଗୋ ମାମୁ। କାଣା ଗୁଟେ ପଚରାବ? ହଏ। ପଚରା। ଡାଉଟ କରୁଛେ ନା? ହଏ, ହଏ, ହଏ। ସତେ କେଁ? ସେ ପିଲା ହେଇଥିବା ନି ହେଇଥିବା ବୋଲଥିବେ। ପଚରେ ଦେଖୁ ନାଇଁ କେଁ? ପଚରା। ଆଗ ସପତ ସାଗର ଘେରାଇ ରହିଛି ଗୋ ରାଧାର ଯାବଟ ପୁର। ହଁ, ହଁ। ଆଗ କେଉଁ ବାଟେ ଯିବି ମୁଇଁ କି ବୁଦ୍ଧି କରିବି? ଆଗ କେଉଁ ବାଟେ ଯିବି ମୁଇଁ କି ବୁଦ୍ଧି କରିବି? କହେ ଶ୍ୟାମ ନାଗର ଗୋ କନି। ପଚରା। ତେବେ ବ୍ରତେ ଯିବି, ତେବେ ବ୍ରତେ ଯିବି ମୁଇଁ ଗୋ। ମାମୁ ଗୋ, ଆଗ ଛଅ ବକରାକୁ କବାଟ ଗୋ, ଯତନେ ଗଢ଼ିଛି ବିହି। ଘରକୁ ମୋର 50 କବାଟ, ଯତନେ ଗଢ଼ିଛି ବିହି। କେଉଁ ଦେବା ଦେବୀ ମୋର ବାସ କରୁଛନ୍ତି, କେଉଁ ଦେବା ଦେବୀ ଗୋ ବାସ କରୁଛନ୍ତି, କହ ମୋର ନୀଳ ମାଧୋଇ ଗୋ କନେଇ। ଶୁଣିବେ ପଣ୍ଡିତ, ଶୁଣିବେ ପଣ୍ଡିତ ଭାଇ। ମାମୁଁ ଗୋ, ସପତ ସାଗର ଘେରାଇ ରହିଛି ରାଧାର ଯାବଟ ପୁର। କେଉଁ ବାଟେ ଯିବି, କି ବୁଦ୍ଧି କରିବି, କହ ହେ ଶ୍ୟାମ ନାଗର। ଛଅ ବଖରାକୁ 50 କବାଟ, ଯତନେ ଗଢ଼ିଛି ବିହି। କେଉଁ ଦେବାଦେବୀ ବାସ କରୁଛନ୍ତି, କହ ମୋର ନୀଳମାଧୋଇ। ଇ କଥା ଯଦି ବୁଝେଇକରି କହିଦେବେ ବେଲେ ପିଲା, ମୁଇଁ ଯିମି ତମର ମାଇକେ ଆନିଦେମି ଗୋ ମୋର ଧନ। କାର ଦ୍ୱାରା ଇ କାମଟା ହେଇପାରବା ବୋଇଲେ ଯେ କାଁ ବୋଇଲ ତୁମେ? ହଁ। ଦୂତୀକେ ଡାକ, ଦୂତୀର ଦ୍ୱାରା। ଦୂତୀର ଦ୍ୱାରା ହେସି। ଢେକି ମୁଡ଼ାନକେ ଡାକ ବୋଇଲେ କାଁ ଅସୁବିଧା ହେଇଗଲା ତମକୁ? ଡାକଲା ଯେ ଆମର କଥା ମାନିକରି ଗଲେ। ଆରେ ବାବୁ, ଯିବେ କି ନାଇଁ ଯିବେ ତୁଇ ଦେଖ ପହେଲା। ପରୀକ୍ଷା କରୁଛନ୍ ଯେ ପ୍ରକୃତରେ ଇଟା ସେ ବାବୁ ଆଗି ନେ ସେ ବୋଲିକିରି। ଏନ୍ତା ତ ଛେଛୁରିଆ ମାନେ ପିନ୍ଧିକରି କେତେ ବୁଲୁଛନ୍ ଇ ଗିଞ୍ଜେଲ ଗାଁ ଥି। ଦେଖଲ। ବୋଇଲେ ଦୂତୀ କାଁ ବୋଇଲେ ଶୁନଲ? କାଁ ବୋଇଲେ? ରାଧାନିକେ ଯିବାର ଲାଗି ହେଲେ ପରେ ସାତଟା ସାଗର ଘେରେଇ କରି ରଖିଛେ। ହଁ, ହଁ। ଆର୍ ରାଧାର ଘରଟା ପରେ ମଝି ଅଛେ। ହଁ, ହଁ, ହଁ। ହଇବ, ସାଗର ମାନକୁ କାଣା ରହେସି? ପାଏନ୍ ରହେସି। ପାଏନ୍ ରହେସି। ପାଏନ୍ ଭିତରେ କେନ୍ତା କରି ଘର ରହେବା? ଅଛେ। ଆରେ ବାବୁ, ସେ ତ କହୁଛନ୍। ଯଦି ବି ରହେଲା, ବୁତରି କରି ଭାଙ୍ଗି ନାଇଁ ଯାଏ କେଁ? କେନ୍ତା କରି ଭାଙ୍ଗବା? କେନ୍ତା କରି ପାଏନ୍ ଭିତରେ ତୁଇ ଘର ଦେଖିଛୁ କେଁ? ଆରେ ବାବୁ, ସବୁ ମେସିନ୍ ହାତେ ମିଲଲାନ। ସବୁ ମେସିନ୍‌ର କାମ ହଉଛେ, ଆର୍ ଲୋକ୍ ବି ନି ଲାଗବାର୍ ନ। ପାଏନ୍ ବି ଅଟୁଛେ, କଂକ୍ରିଟ ବି ହଉଛେ, ଛଡ଼ ବି ଲାଗୁଛେ, ଆର୍ ଲୋକ୍ ନି ଲାଗବା। ସତେ। ହଁ, ହଁ, ହଁ। ସଖା, ହଁ, ହଁ। ତ ଯେତେବେଲେ ସାତଟା ସାଗର ଅଛେ, ଶାବାସ। ସାଗର ମାନକେ ପାଏନ୍ ରହେସି, ପାଏନ୍ ଭିତରେ ଘର ନାଇଁ ରହେ। ହଁ, ହଁ, ହଁ। ଯଦି ବି ରହେଲା, ହଁ, ହଁ। କେନ୍ତା କରି ଯିମି ବୋଲୁଛ? ହଁ, ହଁ, ହଁ। ଡଙ୍ଗା ପଡ଼ିଥିବା, ଡଙ୍ଗାରେ ଯିବା ବୋଲ। ଡଙ୍ଗା ଥି ଯିବ, ଡଙ୍ଗା ଥି। ନାଇଁ ମା, ଆମେ ଡଙ୍ଗାକେ ଡରସି ରେ। କେତେବେଲେ ଉଲ୍ଟି ଗଲେ ଯା। ମୋର ଗୁଟେ ବଲି ଅଛେ ମୁଇଁ ମା। ଡଙ୍ଗାକେ ଡରସି ରେ ଦେଖୁଛ? ହେଟା ସବୁଦିନ ଟାଗୋ, ଧର୍ମ ଡଙ୍ଗା ପରେ ଗୋ। ଯେ ସେ ସୁବିଧାଟା କହିଦେ ତ, ଯେନ୍ ଗାଧି ଯାଏସନ୍ ଗରିଆ ଧରିକରି, ହେ ଗରିଆକେ ଉବୁଡ଼ ଗୁଡ଼ିଆ କରିଦେବାର, ଉଧଲି ଉଧଲି କରି ପଲାବା ବଲ। ଶୁନ ତ, ତୁମେ ଛୁଆ ବେଲେ ଯେନ୍ ଖେଲୁଥିଲ ପାନି ଭିତରେ ଲୁକ୍ ଲୁକାନି। ତତେ କେନ୍ତା ଛିଁଥିଲି ମୁଇଁ? ସେ ଗରିଆକେ ଉବୁଡ଼େଇ ଦେବ। ନାଇଁ ବୁଡ଼ିକି ଦେଲେ ଗରିଆକେ ରଖିଦେବ। ଉଧଲି, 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 ଟପ୍ କଲା ପହଞ୍ଚିବ। କେନି ମୁଇଁ ଏବା ନି ଜାନବାର୍ ନ ରେ ବାବୁ, ଆସନ୍ ହେଲା ଦିନୁ ଲେ। ଉଧଲି ନି ଜାନବା? ଠିକ୍ ଅଛେ, କହି ଦଉଛେ ଏନ୍ତା ହେଲେ। କହିଦେ। ପକ୍କା ଯିବ ତ ତୁମେ? ହଁ। ଠିକ୍ ଅଛେ। ମୋର୍ ମନକେ ଗଲା ତ ଯିମି। ଯିମୁ ବଏଲ କାଁ? ବା, ତୋର କାଇଁ ଗୁଟେ ମନ ଗୋ? ତୋର କାଇଁ ଗୁଟେ ମନ? ତୋର ମନକେ ଧନ ପାରବା ମାମୁଁ। ହଏ ଗୋ, କୁକୁର ସିନା ମନ କଲା ଯେ ଖାର ଗଦା ଗଦା, ଇ ଖାର ଗଦା, ସେ ଖାର ଗଦା ଶୁଇଲା। ତୁଇ ବି ଖାର ଗଦା ଗଦା ଶୁଇବୁ ଯେ ମୋର ମନ ବୁଲଛୁ। ତାର ବୁଆର ମନ ଆର୍ ମୋର ମନ ହେଲା ଯେ ବିହା ବନ୍ଦନା ହେଇଛେ, ତୁଇ ଜାନିଛୁ। ଆଗୋ ଏତେ ଘିଚା ଟନା କାହିଁ ହେଲା, ଶୁନ କହି ଦଉଛେଁ। କହିଦିଅ। ଆଗୋ ପୃଥ୍ୱୀ ଆପୋ ତେଜ ବାୟୁ ଯେ ଆକାଶରେ ମନ ଅହଙ୍କାର ସାତ। ପୃଥ୍ୱୀ ଆପୋ ତେଜ ବାୟୁ ଯେ ଆକାଶରେ ମନ ଅହଙ୍କାର ସାତ। ସପତ ସାଗର ଏହାକୁ ବୋଲନ୍ତି। ଏଇ ଯୋଉ। ସପତ ସାଗର ଏହାକୁ ବୋଲନ୍ତି। ମନରେ ତୋର ରଖ ତ ଗୋ ଦୂତିକା, ମନରେ ତୋର ରଖ ତ। ସଖା, ପିଣ୍ଡ ବ୍ରହ୍ମାଣ୍ଡ ଏକମତ। ତାହା ଜାଣନ୍ତି ସୁପଣ୍ଡିତ। ତାହା ଜାଣନ୍ତି ସୁପଣ୍ଡିତ। ହଁ, ହଁ। ଆମର ଏଇ ଶରୀର ମାଧ୍ୟମରେ ଯିବା। ସେ ସପ୍ତସାଗର ହେଲେ କେନ୍ କେନ୍ଟା? କହିଦେ। ଆମର ଦୁଇ କର୍ଣ୍ଣ, ହଁ, ହଁ। ଦୁଇ। ଦୁଇ ଚକ୍ଷୁ, ଚାର। ଦୁଇ ନାସା, ଛଅ। ଆର୍ ଗୁଟେ ଟୁଁଡ଼ ଆମର ପାଟି। ସାତ। ଇଟା ହେଲା ସପ୍ତସାଗର। ଆଚ୍ଛା, ଆଚ୍ଛା। ଏଇ ସାଗର ଭିତରେ ଛଅଟା ଘର କେନ୍ କେନ୍ ଜାଗାରେ ଅଛେ ଜାନିଛ? କହିଦେ। ଆଗୋ ଗୃହଲିଙ୍ଗ ନାଭି ହୃଦ କଣ୍ଠ ଚକ୍ର ଗୋ ଲଲାଟ ଯାହାକୁ କହି। ଗୃହଲିଙ୍ଗ ନାଭି ହୃଦ କଣ୍ଠ ଚକ୍ର ଗୋ ଲଲାଟ ଯାହାକୁ କହି। ଶରୀର ସାଗରେ ଛଅ ଗୋଟି ଘର। ଶରୀର ସାଗରେ ଛଅ ଗୋଟି ଘର। ଯତନେ ଖଞ୍ଜିଛେ ବିହି ଗୋ ଦୂତିକା, ଯତନେ ଗଢ଼ିଛେ ବିହି। ସଖା, ସେ ଛଅଟା ଘର କେନ୍ କେନ୍ ଜାଗାନେ ଅଛେ ବୁଝି ପାରଲ? କହିଦିଅ। ଗୃହ ଚକ୍ର, ଲିଙ୍ଗ ଚକ୍ର, ଦୁଇ, ନାଭି ଚକ୍ର, ତିନି, ହୃଦ ଚକ୍ର, ଚାରି, କଣ୍ଠ ଚକ୍ର, ପାଞ୍ଚ, ଲଲାଟ ଚକ୍ର। ଛଅ। ଇଟା ହେଲା ଛଅଟା ଘର। ଆଚ୍ଛା, ଆଚ୍ଛା, ଆଚ୍ଛା। ଛଅଟା ଘରକେ ଫେର 50ଟା କବାଟ ବୋଲିଛନ୍। କେନ୍ ଘରେ ଲାଗ୍ସି ବୋ, କେନ୍ ଘରେ ଲାଗ୍ସି? କେନ୍ ଘରେ ଲାଗିଛେ? ହଁ ଗୋ, ଛଅଟା କବାଟକେ ଛଅଟା ତାଲା ଫେର୍ ଲାଗଲା। ନାଇଁ, ଗୁଟେ ଘରେ ଦୁଇଟା କବାଟ ଭାର ଲାଗିପାରେ। ଦୁଇଟା କବାଟ। ଦୁଇଟା ଝରକା ଲାଗିପାରେ, ହଁ। ଦୁଇଟା ସ୍କାଇଲାଇଟ ଲାଗିପାରେ, ଛଅ ଛକେ 36ଟା ହେଇପାରେ, 50ଟା କବାଟ ଲଗାବ ବୋଲଛ। ନାଇଁ ହେଇଥିବା ପିଲା। ହେଁ? ମତେ ବିଶ୍ୱାସ ନାଇଁ ଲାଗବା। ନାଇଁ ହେଇଥିଲେ କେନ୍ତା କରି କହେବେ? ହିସାବ କରୁଥ ବୋଲ। ହିସାବ କର ଗୋ। କରୁଛେଁ। ଆଗୋ ଗୃହ ଚକ୍ରେ ଚାରି କବାଟ ଲାଗିଛି ଗୋ, ଲିଙ୍ଗରେ ଛଅ କବାଟ। ଆଚ୍ଛା ରେ! ଗୃହ ଚକ୍ରେ ଚାରି କବାଟ ଲାଗିଛି ଗୋ, ଲିଙ୍ଗରେ ଛଅ କବାଟ। ନାଭି ଚକ୍ରେ 10, ହୃଦରେ 12। ନାଭି ଚକ୍ରେ 10, ହୃଦରେ 12। କଣ୍ଠରେ 16 କବାଟ ଗୋ ଦୂତିକା, କଣ୍ଠରେ 16 କବାଟ। ହିସାବ କଲ କାଁ ବୋଲ? ହିସାବ କଲ କାଁ? ମୁଇଁ ଶୁନି ପାଇଲି ଆଡ଼େ କେନ୍ତା କେନ୍ତା କହିଲେ ଯେ ରେ। ଓଏ। ଗୃହ ଚକ୍ରରେ ଚାରିଟା। ହଁ। ଲିଙ୍ଗ ଚକ୍ରରେ ଛଅଟା। ଛଅ ଚାରି 10। ନାଭି ଚକ୍ରରେ 10ଟା। 20 ହେଲା। ହୃଦ ଚକ୍ରରେ 12। 12 ବେଲେ 12। 12 ବେଲେ 32 ହେଲା। କଣ୍ଠ ଚକ୍ରରେ 16। କେତେ ହେଲା ମାମୁଁ? 16 କେତେ ହେଲା? 48 ହେଲା। ଆଉ ଦୁଇଟା ଯେ? ଆଗୋ ଲଲାଟ ଚକ୍ରରେ ଦୁଇଟି କବାଟ ଗୋ ଲାଗି ରହିଅଛି ଜାଣ। ଲଲାଟ ଚକ୍ରରେ ଦୁଇଟି କବାଟ ଗୋ ଲାଗି ରହିଅଛି ଜାଣ। ଏବେ କହୁଅଛି କେଉଁ ଘରେ କେଉଁ, ଏବେ କହୁଅଛି କେଉଁ ଘରେ କେଉଁ ଦେବତାମାନଙ୍କର ସ୍ଥାନ ଗୋ ଦୂତିକା, ଦେବତାମାନଙ୍କର ସ୍ଥାନ। ଆମର ଇ ଲଲାଟ ଚକ୍ରରେ ଦୁଇଟା କବାଟ ଲାଗିଛି। ଆଚ୍ଛା, ଆଚ୍ଛା, ଆଚ୍ଛା। 48 ଆର୍ 2 ହେଲା 50। 50। ତାପରେ କେନ୍ ଘରେ କେନ୍ ଦେବତା ମାନେ ବାସ କରିଛନ୍? ହଁ, ହଁ, ହଁ। ଆଗୋ ଗୃହରେ ଗଣେଶ, ଲିଙ୍ଗେ କାମଦେବ ଗୋ, ନାଭି ଚକ୍ରେ ବ୍ରହ୍ମା ଜାଣ। ଗୃହରେ ଗଣେଶ, ଲିଙ୍ଗେ କାମଦେବ ଗୋ, ନାଭି ଚକ୍ରେ ବ୍ରହ୍ମା ଜାଣ। ହୃଦେ ନାରାୟଣ, କଣ୍ଠରେ ଶ୍ୱାନ। ହୃଦେ ନାରାୟଣ, କଣ୍ଠରେ ଶ୍ୱାନ। ଲଲାଟରେ ପରମ ବ୍ରହ୍ମ ଗୋ ଦୂତିକା, ଲଲାଟରେ ପରମ ବ୍ରହ୍ମ। ଚକ୍ରରେ ଗଣେଶ ବାସ କରିଛନ୍। ହଁ, ହଁ। ଲିଙ୍ଗ ଚକ୍ରରେ କାମଦେବ। ଆଚ୍ଛା, ଆଚ୍ଛା। ନାଭି ଚକ୍ରରେ ବ୍ରହ୍ମା। ହଁ, ହଁ, ହଁ। ହୃଦ ଚକ୍ରରେ ନାରାୟଣ। ହଁ। କଣ୍ଠ ଚକ୍ରରେ ରହିଲେ ସଦାଶିବ। ଆଚ୍ଛା, ଆଚ୍ଛା। ଆମର ଏଇ ଲଲାଟ ଚକ୍ରରେ ନିଜ ପରମ ବ୍ରହ୍ମ ବାସ କରିଛି। ହଁ, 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 ହଁ। ଆଗୋ ସେ ଲିଙ୍ଗ ବୋଲି ଯେଉଁ ଅକ୍ଷର ରହିଛି ଗୋ, ସେହି କବାଟର ତାଲା। ସେ ଲିଙ୍ଗ ବୋଲି ଯେଉଁ ଅକ୍ଷର ରହିଛି ଗୋ, ସେହି କବାଟର ତାଲା। ହିଲିଙ୍ଗ କିଲିଙ୍ଗ ଦୁଇ ଚାବି କାଠି ତାର। ହିଲିଙ୍ଗ କିଲିଙ୍ଗ ଦୁଇ ଚାବି କାଠି ତାର। ପ୍ରଫୁଲ୍ଲ ଉତ୍ତର ଦେଲା ଗୋ ଦୂତିକା, ପ୍ରଫୁଲ୍ଲ ଉତ୍ତର ଦେଲା। ସଖା, ସେ ଲିଙ୍ଗ ବୋଲି ଯେନ୍ ଅକ୍ଷର ଅଛେ, ସେଇ 50ଟା କବାଟର ତାଲା। ହିଲିଙ୍ଗ ଆର୍ କିଲିଙ୍ଗ ହେଲା ତାର ଚାବିକାଠି। ସାର ସୁଧା ଗ୍ରନ୍ଥରେ ପ୍ରମାଣ ଅଛି। ରସିକ ସାହୁଙ୍କର ଗୁରୁ ହେଲେ ପ୍ରଫୁଲ୍ଲ ଗୁରୁ, ଯେନ୍ଟା କି ବୁରୋମୁଡ଼ାର ବାବୁ। ପ୍ରଫୁଲ୍ଲ ଗୁରୁଙ୍କର ଲେଖା ଏଇଟା, ହେଲା କି ନାଇଁ ବୋଲ? ମାମୁ, ମୁଇଁ ଯେନ୍ଟା ପଚରିଥିଲି, ଆମର ବାବୁ କହିଦେଲେ ଗୋ, ହେଲା। ହେଲା ବୋଲେ ଯ। ମାମୁ, ଯିବାରଟା ଯିମି। 4 ବାଜଲାନ, ଯ। ବୋଲେ ଆମର ସାମାନ ପତର ଜାନିଛ କି କହିଦେମି। ତୁଇ ଜାନିଛୁ କା ଯେ? ହଁ, ହଁ, ମୁଇଁ ଜାନିଛେଁ। ସତେ କେଁ? ହଁ। ବୋଲେ ଘିନି ଦେବୁ ସୁନେ ଏନ୍ତା ବୋଲେ। ସବୁ ଯେନ୍ ଯେନ୍ଟା ପିନ୍ଧସ ସବୁ ଆନିଦେମୁ, ହେଲା। ହଁ, ହଁ। ତମେ ଆନିଦେମୁ ବୋଲସ, ଠକସ ମା। ସେ ବେଲେ ଠକୁଥିଲେ ଛୁଆ ଥିଲେ ଯେ। ତୁମେ ମାଝି ମାନେ ପଛେ ଠକସ। ହଁ। ମୁନୁଷ ପିଲା ହ ବଏଲେ ଦିନର ବେଲେ ବି ଲାଲଟିନ୍ ଜାଲିକିରି ଆମେ ମାଗି ଦେସି ମାନି କେଁ? ହଁ। ଆହା ମୋର ସିଆ ପିଲା। ଆହା ମୋର ସିଆ ପିଲା। ରାଧା କୁଆଡ଼େ ବି ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆ ଗୋ। ଆହା ଆମର ଦୂତୀକେ ଶୁଣ। ଆହା ଆମର ଦୂତୀକେ ଶୁଣ। ରାଧାକେ ଆଣିଦେ ମୋର ସଦନ, ମୋର ସଦନରେ। ଟଙ୍କା ସୁନା ଲାଞ୍ଚ ଦେମି ଧନ ଦୂତିକାରେ। ସାଜା ବ୍ଲାଉଜ ଡିସ୍କୋ ଘଡ଼ି, ଧନ ମୋର ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଘଡ଼ି ବି ଡିସ୍କୋ? ଘଡ଼ି ବି ଡିସ୍କୋ ଅଛେ। ସାଜା ବ୍ଲାଉଜ ତ ଠିକ୍ କହେଲ। ହଏ, ହଏ, ହଏ। ଘଡ଼ି, ଡିସ୍କୋ ଘଡ଼ି କେନ୍ତାଟା ଗୋ? କେନ୍ତାଟା ବୋଲେ ମୀନା ବଜାରରେ ମିଲସି ଟା। ସେ ବଜାର ଆଜ୍ ଯେନ୍ ଥିଲା, ସେ ବଜାରରେ ଯେନ୍ ଥିଲା କା? ସେ ମତେ ତ ଖର୍ଚ୍ଚା କରବା ବୋଲି ସୁଇ ଦେଲୁ, ଆଲୁ କି ଘିନି। ହଏ ଗୋ, ଆଗୋ, ଆଗୋ। ସେ 100ଟା ତ। ହଏ। ପିକ୍ ପାକ୍, ପିକ୍ ପାକ୍। ସମିତେ ଆସି ବାହାରି ଆସି, ସମିତେ ଆସି ବାହାରି। ହଏ, ହେଟା କା? ସକାଲର 6 ବଜେ ନେ ବାହାରଲା ଦିନ କେ 8 ବାଜି ଗଲା ନେ, 6 ବାଜେ କାଁ? ଏନ୍ତା ହେ। ଆରେ ଫିତା ଯେନ୍ ବୋଇଲେ? ଫିତା ଏବେ ମିଲୁଛେ? ଫିତା କେତେ ଉଷାର ଥିସି, କେତେ ଲମ୍ ଥିସି ଗୋ? ତୁଇ ଜାନିଛୁ? ନାଇଁ, ନାଇଁ, ଏବେ ମିଲୁଛେ କେଁ? ମିଲଲା ନା। ଏବେ କେତେ ଚଉଡ଼ା ଥିସି? ହଁ, ସେ ଚାର୍ ଆଙ୍ଗୁଲି, ଚାର୍ ଆଙ୍ଗୁଲି ଥିସି ତ। ଆଗୋ ସାଜା ବ୍ଲାଉଜ ଡିସ୍କୋ ଘଡ଼ି, ମୋର୍ ଧନ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଆନି ଦେବ ମତେ ରୁକ୍ମଣୀ ଶାଢ଼ୀ, ରୁକ୍ମଣୀ ଶାଢ଼ୀ ଗୋ। ସତୀ ପଡ଼ିଥିବା ଫୁଲର ଧଡ଼ି ରସିଆ ଗୋ। ଏ ତୋର କାନକୁ ଯେ କର୍ଣ୍ଣ ଫୁଲ। ୟାଟା ଦେବ ମା। ବଡ଼ ବଡ଼ଟା, ବଡ଼ ବଡ଼ଟା ଆନିଦେମି। ହେଟା ଖୋଲି ଦିଅ, ଖୋଲି ଦିଅ। ଖୁଲି, ମେଲା, ମେଲା ହେଇଯିବା, ମେଲା ହେଇଯିବା। ଏଡ଼କି ଏଡ଼କିଟା ଦେବ ମା, ପିନ୍ଧମି ଯାତ୍ରାତେ। ଆନଲେ ହିଟା ବୁ ଲଗାବୁ। ଆଗୋ ତୋର କାନକୁ ଯେ କର୍ଣ୍ଣ ଫୁଲ। ଆଗୋ ୟାଟା ଦେବ ବଡ଼ ବଡ଼ଟା ମା। ଆରେ ନାକେ ଡିସ୍କୋ ଫୁଲି ଜବାବ ମୋର, ଜବାବ ମୋର ରେ। ଆରେ। ରାଧା ଦେଲା ମୋହନୀ ମନ୍ତର ଦୂତିକାରେ। ସିନ୍ଦୁର କର ଡିସ୍କୋ ଫିତା। ଫିତା? ଧନ ସିନ୍ଦୁର କର ଡିସ୍କୋ ଫିତା। ଫିତା ବି ଡିସ୍କୋ? ଫିତା ବି ଡିସ୍କୋ ଅଛେ। ଖୁଚି ଦେ ବୁତା, ଖୁଚି ଦେ ବୁତା। ଖୁଚି ନାଇଁ। ଆଗୋ ସିନ୍ଦୁର କର ଡିସ୍କୋ ଫିତା। ଆହା। ଗାଲସା ମୋର ଛୁଆ ପୁତା ଲାଗି ଭବିଷ୍ୟତ ଚିନ୍ତା କରୁଛେଁ। ହଁ, ହଁ, ନାଇଁ, ଠିକ୍। ସୁଇଟ ବନେଇ ଅଛୁ, ବନେଇ କରିଛୁ। ଆନି ଦେବ ମତେ ରଙ୍ଗଲିତା, ରଙ୍ଗଲିତା ଗୋ। କେନ୍ 20 ଗଲା, 40 ଗଲା, 60 ଗଲା, 80 ଗଲା, ଇ ଛିଟିଆ ଜିନିଷ କେନ୍ତା କହସୁ ତୁଇ? ହେଟା ମୋର ମନେ ନାଇଁ ହୁଏ ବାବୁ, ଯାହା କହେବ 50ରୁ ଉପରେ କହବ। 5 ଟଙ୍କା ଆଉ ନି ନେବା ନ, ଏଇଟା ସବୁ 20 ଟଙ୍କା ନଉଛେ। ହେତି ସୋର ନି ହୁଏ ଗୋ। ହଁ, ସତେ? ହଏ, ହଏ। ଆଗୋ ସିନ୍ଦୁର କାଜଲ ଡିସ୍କୋ ଫିତା, ମନ ସିନ୍ଦୁର କାଜଲ ଡିସ୍କୋ ଫିତା, ଆନି ଦେବ ମତେ ରଙ୍ଗଲିତା, ଗୁଡ଼ର ଲିତା ଗୋ। ସତେ ଯୁଗେ ଯୁଗେ ଥିବା କଥାର ସିଆ ଗୋ। ଏଥର ହସ୍ତକୁ ସୁନାର ଚୁଡ଼ି। ଆରେ କାଚଟାକୁ ତୁମେ ଦିଅ ନ ଖୋଲି। ଲାଗା। ନାଇଁ ହିଟା। ହିଟା ନାଇଁ ଗୋ, ତାର ଘରଟା ନାଇଁ ନ କାରେ ବୋଲବି। ଏତେବେଲେ ଖୋଲିଦେଲେ? ହଁ। ମୋର ନାମ ଜାନିଛ? ଦୁଇ ଛଅ ଲାଗ୍ସି ପରେ। ମାନେ ନି ଜାନେ ଗୋ। ହଁ, ମୁଇଁ ଜାନିଛେଁ। ଜାନିଛ ତ? ହଁ। ଆଗ ତୋର ହସ୍ତକୁ ରତନ ଚୁଡ଼ି। ଦେବ ମା। ଏଥର ହସ୍ତକୁ ରତନ ଚୁଡ଼ି। ଆରେ। ଆନି ଦେମି ତୋତେ ମୁଇଁ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ବା, କାଁ ଶାଢ଼ୀ ତ ପିନ୍ଧବୁ? ଓ, ପର୍ଦା ଶାଢ଼ୀ କେ ତୁମର ଘରେ। ଆରେ ବାବୁ, ପର୍ଦା ଶାଢ଼ୀ ନାଇଁ, ଗୁଟେ ଜିନିଷ ଆନି ଦେବୁ। କାଁ ଜିନିଷ? ନାଇଟିଟେ, ନାଇଟିଟେ ଆନି ଦେବୁ। ନାଇଟି। ଖରା ମାସ କିନି। ହଁ। ନି କୁମକିବା। ହଁ। ସବୁ ସମାନ। ଗାଲସା ମତେ ନାଇଟି ପିନ୍ଧାବୁ, ଏଇ ବୁଢ଼ା ବୁଢ଼ୀ ବେଲେ ଛାଡ଼ି କରବୁ ତୁଇ। ଇହାଦେ ସଂସାରେ ଚଲୁଛେ। ନାଇଟି ପିନ୍ଧବାରେ ୟୁଜ୍ ନି କରେ ଏନ୍ତା। ଚଲୁଛେ, ଚଲୁଛେ। ଆଗ ତୋର ହସ୍ତକୁ ରତନ ଚୁଡ଼ି। ହରେ। ତୋର ହସ୍ତକୁ ରତନ ଚୁଡ଼ି। ଆରେ ଆନି ଦେମି ତୋତେ ମୁଇଁ ସଂଯୁକ୍ତା ଶାଢ଼ୀ, ସଂଯୁକ୍ତା ଶାଢ଼ୀ ରେ। କେନ୍ ସଂଯୁକ୍ତାର ଶାଢ଼ୀ କେ ଦେବା କେ ମୁଇଁ ଯିମି? କମ୍ପାନୀର ନାଁ ସଂଯୁକ୍ତା ବୋ। କମ୍ପାନୀର ନାଁ ହଉଛେ ସଂଯୁକ୍ତା। ହେଟା କେ ପିନ୍ଧଲା ଶାଢ଼ୀ? ଆଗୋ, ବଲାଙ୍ଗୀରେ ମିଲସି? ହଁ, ହଁ। ସହଲା ନି ମିଲେ? ତୁମର ଦିହିକେ ଯିବା କାଏଁ ଯୋଡ଼ି ଗୋ ଦୁତିକା। ଆମର ଯୁଗ ଯୁଗ ଥିବା କଥା ଗୋ ଦୁତିକା। ଗୀତେ କହେ ରସିକ କୁଲୁତା ଗୋ ଦୁତିକା। ଠିକ୍ ଅଛେ। ଜବାବ ହେଲା ଦେଖ। ହଁ, ହଁ। ଏତ୍କି ଲୋକ୍ ସାକ୍ଷୀ ରହିଲେ। ତୁମର ଇନ୍ତଜାରେ ଅଛେ, ତୁମେ ଜଲଦି ଯ ଆର୍ ଜଲଦି ନେଇକରି ଆସ। ତମର ଜାଗା କୋଉଠି? ଆମର ଜାଗା? ସଖା, କାଁ ବୋଲଛନ୍ ଦେଖ। ତମ ଜାଗା କୋଉଠି? କୋଉଠି ବୋଲେ କଟକିନ୍ ଟିକେ ପଲେଇ ଯାଇଛନ୍। ବେଲେ ଗିଞ୍ଜର କଟକିଆର କନିଆ ଗୋ ମୁଇଁ। କେନ୍ କଟକିଆର କନିଆ? ସହେଲାର। କଟକିଆର କନିଆ। ଦୁକାନ ବାଲା। ତୁମର ଜାଗା କୋଉଠି? ହେନ୍ତା ନାଇଁ, ଆଗୋ ବାବୁ। ଆମେ ବଲାଙ୍ଗୀରିଆ ଛୁଆ। ହଁ, ହଁ। ଭାଷା ହଉଛେ ଆମର ସମ୍ବଲପୁରୀ। ହଁ। ଖାଇଲ ନ? ସିଧା ସାଧା କହ। ପିଇଲ ନ? ହଁ। ଗାଧଲ ନ? ହଁ। ଜୀବନ ସବୁଥି ନ ଲାଗ୍ସି। ଆଗୋ ବାବୁ, ତୁମର ଜାଗା କେନ୍ ଠାନେ ପୁତ୍ତା ବଲ। ହେନ୍ତା ବଲମି? ହଁ। ନା ଗୋ ବାବୁ। ହଁ, ହଁ। ତମର ଜାଗା କେନ ଗୋ ପିଲା? ମୋର ଜାଗା, ମୋର ଜାଗା ହଉଛେ ସେ ଯମୁନା କୂଲ କଦମ୍ବ ମୂଲ। ଆର୍ ତୋରଟା? ମୋର ଜାଗା ହଉଛେ ଫଲସା ତଲ। କାଁ କରବୁ ବସି? ଫଲସା ତଲେ ତୁଇ କାଁ କରବୁ? ଫଲସା ତଲେ କାଁ କରସି ଜାଣିଛୁ? ହଁ। ଚୈତ ମାସ ହେଲେ, ଫଲସା ପୁର୍ନି ହେଲେ ଲୋକ୍ ମଙ୍ଗଳା ପୂଜା ନି କରନ୍। ମଙ୍ଗଳା ପୂଜାରେ ଫଲସା ଫୁଲ୍ ଲାଗ୍ସି। ହଁ। ତେଣୁକରି ମୁଇଁ ଫଲସା ତଲେ ଥିସି, ଆର୍ ଯେନ୍ ମାନେ ଗଲେ ଫୁଲ୍ ଗୁଟେ ଗୁଟେ, ଗୁଟେ ଗୁଟେ। ତୁଇ ସେ ଫୁଲ୍ ଦଉ। ହଁ। ଠିକ୍ ଅଛେ ଧନ, ହେନ୍ତା ବେଲେ ତମେ ଯାଅ। ଠିକ୍ ଅଛେ, ମୁଇଁ ତୁମର ଇନ୍ତଜାରେ ଅଛେ, ତୁମେ ଜଲଦି ଯାଅ ଆର୍ ଜଲଦି ନେଇକରି ଆସ। ମାମୁଁ ଗୋ। ହଁ, ହଁ। ମା, ଷ୍ଟେସନକେ ଗାଡ଼ି ଲାଗଲା, ଚାଲି ବସୁ ବୋଲଛେ।